ଇ ମୋର୍ କିଆ ଫୁଲର୍ କହର। ଇ ମୋର୍ ସମକଟା ମଲି ଫୁଲର୍ ମନ୍ଦାର, ମକର ବଉଲ କହର। ଆଚ୍ଛା ରେ! ମକର। ଏ ଚାଲ ବୁଲି ଯିମା ଆମର୍ ନୃସିଂହନାଥ ହରିଶଙ୍କର। ହୋଏ, ହୋଏ। ଏ ହରିଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ହୁଲହୁଲି ଗୁଟେ ଦିଅ। ହେ ନୃସିଂହନାଥ ମହାପ୍ରଭୁ ଦେଖବା ଲାଗି କେଡ଼େ ସୁନ୍ଦର ହୋ ବାପ ତୁମର ଆମର। ହେ କିଆ ଫୁଲର କହର। ଏ ହେ, ଲାଗଲା କି ଯା ଦୁର୍ଗୁତି ଯା, କୁଇନି ମାରଲେ କେନ୍ତା ମଜା, ଟିପ୍ ଟାପ୍ କରି ବାଜଲା ବଜା, ମନ ସୁବ୍ରମଣ୍ୟ। ହେ ସମକଟା ମଲି ଫୁଲର ମନ୍ଦାର, ମକର ବଉଲ କହର। ଚାଲ ବୁଲି ଯିମା ହରିଶଙ୍କର, ଚାଲ ବୁଲି ଯିମା ହରିଶଙ୍କର। ହରିଶଙ୍କର ବାବାକେ ଜୁହାର ହୋ ସାଙ୍ଗ କେଡ଼େ ସୁନ୍ଦର। ପାହାଡ଼ ଉପରେ ପାନି ପୁଏ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ଆଗୋ କେନ୍ ପାହାଡ଼ ଉପରେ ପାଏନ୍ ଝରୁଅଛେ, କେହିନ ପାନିଛ ଜାନି, ମକର କେହିନ ପାନିଛ ଜାନି। କେତେ ସୁନ୍ଦର ଗିରି କାନନ। ନରସିଂହନାଥ ଏବଂ ହରିଶଙ୍କର। ନରସିଂହନାଥ ହରିଶଙ୍କରକେ ଦେଖବ ବଏଲେ ତମେ ଭୁଲି ନାଇଁ ପାର। ମୋକେ ଯେନ୍ତା କରି ବି ଟିକେ ବୁଲାବ ସକାଲେ। ଏ ମକର। ଝରଣା ପାଣି ଖୁଲୁ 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 ଖୁଲୁ। ଏ ମା ଗୋ! ଗଛେ ପତ୍ରେ କୁଇଲି ମାନେ ବସିକରି ଗୀତ ଗାଉଥିସନ୍ ଆମର। କୁଇଲି ମାନେ, ହଁ, କୁଇଲି ମାନେ ଗୀତ ଗାଇବା। ଓ ଦିସ୍ କୋଲା ବେରି, କୋଲା ବେରି ଟି। କୁଇଲି ମାନେ ଗୀତ ଗାଇବା। ହଁ, ହଁ। ଇ ଆବାଜ ବେଲେ ଗୋ। ଆରେ ମାକର ଛୁଆ ମାନକେ ଭୋର ନେଇ ଯିବ ରେ। ଏ ମା, ଭୋର ନେଇ ଯିବୁ। ଥର ଗୋଟେ ହେ ଆମର ଗାଡ଼ି ହେ ବସ୍ ଷ୍ଟାଣ୍ଡ ରଖିଥିନୁ। ବୋଲେ ମାନେ ସାମାନ ଦେଖଲା ବେଲେ ପକ୍ କରି ଘିଚି। ଆଗୋ କେନ୍ ପାହାଡ଼ ଉପରେ ପାଏନ୍ ଝରୁଅଛେ, କେହି ନ ପାରୁଛ ଜାନି, ମକର ହୋ କେହି ନ ପାରୁଛ ଜାନି। ଆଗୋ ହେ କାଲି ଝିମ୍ ଝିମ୍ କାକର ପାଏନ୍, ପାନିକେ ଦେଖଲେ ଲାଗୁଛେ। ହାଫୁସ୍, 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 ହାଫୁସ୍। ଆରେ ଭାଇ, କାଇ ହେନକେ ଗଲେ ତ କାଇ ଦେଖ। ଏ ପେନ୍ ଅଛେ କେତେ ଦୂରେ ମା, ଆରି ମନ୍ଦିର ଥି କାଁଟାକେ ହାଫୁସ୍, ହାଫୁସ୍, ହାଫୁସ୍। ମାମି, ହରିଶଙ୍କର ପେନ୍ କଲା ଭମର ବଏଲା କେ ମୋର୍ ଦେହେ ସୁହା ନାଇଁ ଗଲା ଯେ, 4 ତ ବାଜଲା ନା ବଇନି ଆର୍ ପେନ୍ ଟିନିକେ ରୋକେଇ ଦେଲେ। ଆଗୋ ଇ କାଲି ଝିମ୍ ଝିମ୍ କାକର ପେନ୍, ପାନିକେ ଦେଖଲେ ଲାଗ୍ସି। ନାଚି ଦେଖି ଗାଧେଲେ ମକର, ନାଚି ଦେଖି ଗାଧେଲେ ମକର। ଆଖୁ ନାଇଁ ଲାଗେ ପାନି କତର ହୋ ସାଙ୍ଗ କେଡ଼େ ସୁନ୍ଦର। ପାହାଡ଼ ଉପରେ ପାନି ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। କୁକୁର ଲୋ। ଏତେ ରାତି ଆମ ଘରକୁ ଆସିଛୁ, ମତେ ଡର ଡର ଲାଗୁଛି ଲୋ। ଏ ମା, କିସ ପାଇଁ ଡରୁଛ ଲୋ? ମତେ ଡର ଡର ଲାଗୁଛି ଲୋ। ଏ ମା, କିସ ପାଇଁ ଡରୁଛ ଲୋ? ଏତେ ତୁମର କଥାକେ ମନ ଭାଙ୍ଗି ଯାସି ସୁରୁତା କଲେ। ଧର୍ନି ବୋଲି ଝଚକୁଛ କେଁ? ଆମର ବୟୋଜ୍ୟେଷ୍ଠ ଦାଦା ବ୍ରଜରାଜ ଭୋଜରାଜ ସାହୁ ସମ୍ମାନ ସହିତ ହୀରାପୁର ଗାଁରୁ ଆସିଥିବା, ବଲାଙ୍ଗୀର ଜିଲ୍ଲା। ଇଟା ମତେ ଟିକେ ଦିଅ, ପଇସା ନାଇଁ ପଛେ ଦିଅ। ନା ସୋର କରି କରି ଆସିଛ ନାଇଁ ଗୋ? କେନ୍ ମୋର୍ ନା କହି ଦେଖ। ମୋର୍ ନା କେନ୍ ଜାନିଛ? ରାଧାକାନ୍ତ। ଦେଖ, ଆମର ବୟୋଜ୍ୟେଷ୍ଠ ଦାଦା ଦେଖୁଛନ୍। କହୁଛ, ଡେଲି 5 ଟଙ୍କା ଖର୍ଚ୍ଚା ନାଇଁ, ବିସ୍କୁଟ ଗୁଟେ ଖେଲେ ନାଇଁ ହେତା। ନେଲେ ଚକୋଲେଟ ପିଇତ। ଯାହାର ମନ ଯେନେ ରସେ, ମଲି ଫୁଲି ଦେଖିକରି ଭମରା ବସେ। ମତେ ଟିକେ ବି ଦବ। ଆମର ସାହୁ ଦାଦା ସମ୍ମାନ। ଦେଖ, ଦେଖ, ଉସର, ଉସର, ଦେଖ, ଦେଖ, ଉସର, ଉସର, ଦେଖ, ଦେଖ। ହେନେ ଆସ। ମକର ଗାତ ଶୁଣ, କି ପାଇ ଆସିଛ ମୋ ପୁରେ ଜାଣ। ଟିକେ ଥେବ ମୁଇଁ କହିଦେମି କଥା ଗୁଟେ। ମନର ବେଦ ନା ତୁମେ ପାରିବ ଜାନି। ଏ ମକର, ଏତେ ରାତି ଆସବାର ସମ୍ବାଦ ଟିକେ ମତେ କହିବ କି? କହେବୁ। ଟେନସନ ନାଇଁ, ମୁଇଁ ବଡ଼ କହେଙ୍ଗା, କହେଙ୍ଗା। ଲୋସିଙ୍ଗା ଥାନା, ବଲାଙ୍ଗୀର ଡିଷ୍ଟ୍ରିକ୍ଟ, ହୀରାପୁର ଗ୍ରାମର ଆମର ଧ୍ୱଜରାଜ ସାହୁ ଆଜ୍ଞା ସମ୍ମାନ ସହିତ ସମସ୍ତଙ୍କର ଗଲାରେ କିଛି ଟଙ୍କା ପ୍ରଦାନ କରିଛନ୍। ଜାତିରେ କୁଲଥା ଲୋକ। ହଁ, ହ୍ୟାଣ୍ଡିକ୍ୟାପ୍ ଲୋକ। କେତେ କଷ୍ଟ ଚାଲି ଚାଲି ଆସିଛନ୍ ଆମକୁ ଦେଖବା ଲାଗି। ସେଇ ମା ବିନ୍ଧ୍ୟବାସିନୀ ସଦା ସର୍ବଦା ତାଙ୍କୁ ମଙ୍ଗଳମୟ କରନ୍ତୁ ଏକବାର। ହରି ବୋଲ। ତାଙ୍କ ଅଙ୍ଗରୁ ଅଷ୍ଟ ରୋଗ 64 ବ୍ୟାଧି ସବୁ ଖଣ୍ଡନ ହୁଏ ଏକବାର। ଆଉ କେଉଁ ସେ ଏକବାର। ହରି ହରି ବୋଲ। ମକର ଲୋ। ଏତେ ନିଶା ରାତି ତମେ ଆସିଲ କାଁ କରି ରେ ମକର? ମାଗୋ, ତମେ ଯଦି କିଛି କଥା ନାଇଁ କହବ ବୋଇଲେ ରେ ମକର, ତମକୁ ମୁଇଁ ଗୁଟେ କଥା ମୁଇଁ କହେମି ବୋଲଛେଁ। କହେମି? ମତେ? କହ। ସେଥିରେ କାଣା ତମକୁ ସନ୍ଦେହ ଲାଗୁଛି? ତାକର ଘରେ କିଏ କିଏ ଅଛନ୍ ପଚରାମି। ହେନ୍ତା। ଇ ମାଇ ଦୁତିକା ବଇଲେ ଶୁଣ ଲୋ ସହି, ଆଗ ଇ ଗୁପତର କଥା ଏ କହୁଛି ମୁହିଁ। ଇ ମାଇ ମତେ ପେଚିଛନ୍ତି ନନ୍ଦ ନନ୍ଦନ, ଆରି ତୁମ ଠାରେ ତାଙ୍କର ବଳିଛି ମନ ମା ସତ୍ୟ ପୁରୁଷଙ୍କର ବର। ଆଗ ଇ କୃଷ୍ଣଚନ୍ଦ୍ର ସାଙ୍ଗେ ଇ ବିହରିବ ରଙ୍ଗେ। ସଜନୀ ଲୋ, ଦେଖ ତ ପୁଅ ଭାଇ ଥିଲା ତୋର। ହେ ପିଲା, ହେ ପିଲା ହେନ୍ତା ବୋଇଲେ? ସେ ପିଲା ମତେ କହି ପଠେଇଛନ୍। ଆଗୋ ରାଧିକା ବୋଇଲେ ବାଇକି ହେଲୁ, ଆଗୋ ଏ ପାପ ଚରିତ୍ର। କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, ଶିଖିଲୁ? ଚିରି ହେଇଯିବା। ଚିରି ହେଇଯିବା। ହେ କେନ୍ତା କହୁଛେ ଭାଇ, ଖାଇ ପଡ଼ି। ନେ ଗୋ। କିଏ ନନ୍ଦ ନନ୍ଦ ମା ପରେ ମତେ ଦେଖିକରି ଯେ ହେଟା କେନ୍ତା କରି ପାପ କଥା ହେଲା? ହେଟା ତ ଭଲ କଥା। ମା, ପରର ପିଲା, ପରର ଟୁକେଲକେ ଭଗବାନ ଛାତି ତଲେ ଲେଖି ଦିସି। ଲେଖିଛେ, ଲେଖିଛେ। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ନିଜର ଭଞ୍ଜା ଲାଗସନ୍ ଭାଇ ଖାଇ, ଖବରଦାର ନୁହଁ। ଏନ୍ତି କଥା ଯଦି କହେଲେ ମତେ କଟା ଖୁବଲା ଏନ୍ତା ଲାଗି ଯାଏସି। ହେତେ କଥା ଶୁନ। କ୍ୟା ବୋଲୁଛେ? କେବର ପହଲେ ତାର ଶ୍ରୀକୃଷ୍ଣ ବୋଇଲେ ମାନେ ଭଣଜା। ତୋର ଜଙ୍ଗ ପିଟା ଭଞ୍ଜା, ତୋର କୁଲେ ଧରା ଭଞ୍ଜା, ତୋର ଚୁମା ଦେଲା ଭଞ୍ଜା, ତୋର ଦେଖଲା ଭଞ୍ଜା, ତୋର ହଁ କଲା ଭଞ୍ଜା, ତୋର ଚୁମା ଦେଲା ଭଞ୍ଜା, ତୋର ଛି, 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 ଛି। ଲଜ୍ଜା ନାହିଁ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ହେ ତାଙ୍କର ନାମେ କହି ନେଇ ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସିଆଣି। ଏ ମା ନ ଜାଣି କଣ ହେବ କହିଥିବେ ପୁଣି। ଛୁଆ ଲୋକ, ଛୁଆ ଲୋକ କହୁନ କହୁନ ଟୁଣର ଭଳି କହିବେ। ଇ ବୁଢ଼ୀ ମେହେଜି କେତେ ଲାଜ ଲାଗବାର କଥା ଧରି ଆସିଛି ଭାଇ। ମତେ ବୁଢ଼ୀ ମେହେଜି ବୋଲସି ଦୁଇ ପିଲାର ମାକେ। ଇ ଗାଁ ଲୋକ କମ ସେ କମ ବି 50, 100, 200 ଲୋକ ବସିଛନ୍। କେଡ଼େ ସୁନ୍ଦର ଯାତ୍ରା ଚାଲୁଛେ। ଜାଦା ହେବେ। ଯାତ୍ରା ଚାଲୁଛେ, ଗାଁ ଲୋକକେ ପଚରେ ଦିଅ, କିଏ ଯଦି ମତେ ବୁଢ଼ୀ ମେହେଜି ବୋଲିଦେବା, ମୁଇଁ ତାର ରାତ ତଲେ ଯେ ସମ୍ପି। ତାର ସଙ୍ଗେ ଧାଙ୍ଗରି ହଉଛେ ମୋର ଭାଇ। ପିଲାର ମା ମୁଇଁ କାଣା ହେଇଛେ, ଆର୍ ଗୁଟେ ମନ କରୁଛେ ମତେ। ଏ ମା ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ତାଙ୍କର ନାମେ କହି ନାଇଁ ପାଉ ଲଜ୍ଜା ଯେ ତୁ ଅଟେ ବଡ଼ ସିଆଣି। ଆଗୋ ନ ଜାଣି କହ୍ନେଇ ମା କହିଥିବେ ପୁଣି। ହେ ଦୂତୀକେ ଗୋ। ଭାଇ, ଭାଇ, ନାଇଁ, ନାଇଁ କରବୁ ବିଚାର। କଥା କେନ୍ତା କହି ଆସିଛି ଦେଖୁଛ ଗୋ ପିଲା? ତମେ ଜାଣିଛ ଯେ ମକର ସାଙ୍ଗ ତ ଦୁଇ ଲୋକ ଗୁଟେ ସାଙ୍ଗେ ପଢୁଥିଲୁ, ଗୁଟେ ସଙ୍ଗେ ଭାତ ଖାଉଥିଲୁ, ଗୁଟେ କ୍ଲାସରେ ପାଠ ପଢୁଥିଲୁ। ମୋର କପଡ଼ା ଲତାକେ ସେ ପିନ୍ଧି ପକାବେ, ତାଙ୍କର କପଡ଼ା ଲତା ମୁଇଁ ପିନ୍ଧି ପକାବି। ଏ ମା, ସବୁ କିଛି ସାଙ୍ଗେ କର। ସବୁ ସାଙ୍ଗେ। ଆରେ, ଇ ଏକ ନମ୍ବର, ଦୁଇ ନମ୍ବର ହେଲା ବେଲେ? ହେଟା ନାଇଁ, ହେଟା ତ କିଛି ନାଇଁ, ଗୁଟେ ହାତେ ବି ହେଇଯିବା। ଛୋଟ ବେଲର କଥା ଆର୍ କାଁ ସୁର କରସୁ? ଏତେ ବେଲର କଥା। ମକର ଖଟି ଗଲେ ଗଡ଼ିଆ ଜୋର। ଗଡ଼ିଆ ଜୋର। ହଁ। ତାଙ୍କର ହଜବେଣ୍ଡ ଏବେ ଏଇ ଗାଁରେ ରହୁଛନ୍। ଏବେ ତାଙ୍କର ନନୀ ଏବେ ଏଇଥିନେ କାମ କରୁଛନ୍। ଆୟୁର୍ବେଦିକ। ମୁଇଁ ଖଟି ଆସିଲି। ହଁ। ପାଇକମାଲ। ହରିଶଙ୍କର। ନରସିଂହନାଥ। ନରସିଂହନାଥ। ହେତେ ଦିନ ପରେ ଆଜି ତମର ମୋର ଭେଟ ସାକ୍ଷାତ। ହଁ ଯେ, କିଛି ନାଇଁ ହେ, ସେଟା ଚଲବା। ତ ବେଶର୍ମି ଲେଖେ କଥା କେନ୍ତା ଆସେ ରେ ଭାଇ? କେନ୍ତା ବେଶର୍ମି? ଖାଏବୁ ରେ, ପିଇବୁ ରେ, ଶୁଏବୁ, ପରବୁ, ହଗବୁ, ମୁତବୁ, ଘର ଦୁଆର ଦେଖି ଯେ ତିନ ଚାର ମଜଲା ବନେଇଛେ, ଗାଡ଼ି ଅଛେ, ମୋଟର ଅଛେ, ଘୋଡ଼ା ଅଛେ, ହାତୀ ଅଛେ, ବେଲ ଆମ ଘରେ କାଣା ଭୋକେ ଶୋଉଛନ୍? କପା, କପା 80 କୁଇଣ୍ଟାଲ ତେଲ ପଚରା। 80 କୁଇଣ୍ଟାଲ ଜାନୁଛେ ପରେ। 7 କୁଇଣ୍ଟାଲ 13 କିଲୋ ବଞ୍ଜଡ଼ା ପେଇଛି। ବଞ୍ଜଡ଼ା। ହେବା, ବଞ୍ଜଡ଼ା ଛାବି ହେବ କେ ତମର ମୁଡ଼େ? ଛାବି ହେବ। ତେଲ ପେରାସନ୍। ଆରୁ ଇ ବର୍ଷ ଲାଗି ଘି ସାତ ବୋରା ପେଲେ। ହଁ। ତାକ ଘରେ। ତାକର ଘରେ ଘି ଗୁହାଲ ଗୁହାଲ ଟଙ୍କା ପଇସା। ପେଟି ପେଟି ଗିଆ ବୁଲ କୁହି ବିଲି ଯାଉଛେ। ଗିଆ ବୁଲ ପେଟି ପେଟି। ହଁ, କା କମି ଘରର ପିଲା କେ ଘର ନୁ। ଗୁହାଲ ଗୁହାଲ ଟଙ୍କା ପଇସା। ବଞ୍ଜଡ଼ା 7 କୁଇଣ୍ଟାଲ 25 କିଲୋ, 13 କିଲୋ। ଆମେ ଅସତ୍ କଥା ନାଇଁ କହରେ ମକର। ଆମେ ଯେନ୍ତା କହମୁ, ଆମେ ନିହାତି କଥା ଆମେ। ଆରେ ମକର, ସେ ପିଲାକେ ଗୁଟେ କଥା କହେ। କାଁ ବୋଲି କରି? କଞ୍ଚା ଇଟା ସଟା ପଟାରେ ବାବୁ ଘର ବନେଇଛୁ ତାହାକେ। ଆଚ୍ଛା। ଆର୍ ପରର ଦ୍ରବ୍ୟକେ ଆଶ ନାଇଁ କର, ଆଶ କର ନିଜର ବାହାକେ। କାଁ କରବା କରୁଛେ ନା। ସେ ପିଲାକେ କହବ ଯେ ତମର ମାଇ ଘରେ ଚାରିଟା ଦିଗରେ, ଆଚ୍ଛା, 16ଟା ତାଲା ଦେଇଛନ୍ତି। ସେ ପିଲା ନିଜେ ଗୁଟେ ଚାବି ଖୁଲି କରି ମୋର ଘରକେ ଆସେ। ଇ କଥା ଯାଇକରି ଅତି ଶୀଘ୍ର ସେ ପିଲାକେ ଜଣାବ। ଯେ କେନ୍ ଆଜ୍ଞା ବସନ୍? ଅଫିସରେ ଜଣାମୁ। ଇ ଆମର ପୂଜା କମିଟି ଅଫିସରେ କେ। ଅଫିସ ନାଇଁ କହବା, ଅତି ଶୀଘ୍ର କହୁଛେ। ଇ କେନ୍ ଆଜ୍ଞା ବସନ୍ ବୋଲୁଛେ? ତ ଇ କଥା ଯାଇକରି ସେ ପିଲାକେ କହ। ତମେ ନାଇଁ ଯାଅ। ନାଇଁ ରେ ମକର। ଯାଇଥିଲେ ବି ବନେ ହେଇତା ନା। ଏ, ସେ ପିଲା ଜଣେ ଲୋକ ବାକି। ବୁଢ଼ା ସିଆନ ଆଠ ଦଶଟା ଧରି କରି ଲୋକ୍ ବାକ ପଲେଇ ଆସୁଛନ୍ ଆଗେ ବଲସି। ଟୁକେଲ ଦେଖି ଆସବାର ଅଛି। ନଡ଼ିଆ ନୁଡ଼ି। ଆଗୋ, ଆସଲା ବେଲୁ ଗୋ ମା ମୋର୍ କଥା ଗନ୍ଧି ଯାଉଛେ, ଯା କଥା କହିଲେ ବି। ଆଚ୍ଛା, ମୁଇଁ ଏକା ତାର୍ ସୁଖେ ଗନ୍ଧି ମତେ। ଦେଶେ ଦେଶେ। ଯା, ପିଲାକେ କହିବ ଯା। ଆଚ୍ଛା। ନେ ବୋଲ ଦେଲେ। ମାତର ଯାଇଥିଲେ ବି ଭଲ୍ ହେଇତେ। ନାଇଁ କେଁ ଗୋ। ଦେଖ ରେ ମା। ଆଗୋ ଇ ଦୁତିକା ବଇଲେ ଯାଉଛି ମୁହିଁ, ମୋ ବୋଲ ଶୁନି ମାନିଲ ନାହିଁ। ଆଗୋ ଶୁଣିଲା ବିଘ୍ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁହା।